ହ୍ୟାଲୋ, ହାଏ, ସବକୁ ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ୱେଲକମ୍ କରୁଛେଁ ମୋର୍ ମିନି ବ୍ଲଗ୍‌କେ। ତ ଆମର୍ ଗାଁନ ପହରି ହେବା ଯେ ସେଥିର୍ଲାଗି ରାଧିକା ଦଉଛନ୍ ଶୁଭସ୍ତମ୍ଭ। ତାରପରେ ମୋର୍ ପିଲାକେ ଦେଖିନି ଆର୍ ମୁଇଁ ଗନି ଛକ୍ ଆଡ଼େ। ଛକ୍ ନୁ ଦେଖିନି ଯେ ମନ୍ଦିର୍ ନ ବନେ ଲୋକ୍ ଥିଲେ। ତ ମୁଇଁ ଚାଲ୍‌ନି ମନ୍ଦିର୍ ଆଡ଼େ, ଦେଖି ପାରୁଥିବ ଧୀରେ ଧୀରେ ଯାଉଛେଁ। ଅନୁସାରକେ ପୂଜାରୀ ପୂଜା ଷ୍ଟାର୍ଟ କରି ଦେଇଥିଲା ନ ଆର୍ ଗ୍ରାମର ମା ମଉସୀ ମାନେ ସଭେ ବସିକରି ପୂଜା ଦେଖୁଥିଲେ। ଆମର୍ ଗାଁର କୀର୍ତ୍ତନ ପାର୍ଟି ବାଲେ ଇଆଡ଼େ କରୁଛନ୍ କୀର୍ତ୍ତନ ହାତ ଟେକି ଟେକି। ଶୁଭସ୍ତମ୍ଭ ଗାଡ଼ବାର୍ ଲାଗି ଇନ ଇଟା ଖାଲ୍ କୁଡ଼ୁଛନ୍। ଆମର୍ ଗାଁର ଗଅଁତିଆ ଆର୍ ଗଅଁତିଆନ୍ ଇଟା ଶୁଭସ୍ତମ୍ଭ ଗାଡ଼ୁଛନ୍। ତାରପରେ ଆନଲେ ଝଣ୍ଡା ଆର୍ ସାତ ଲୋକ୍ ଧରବାଲାକେ ହୁଡୁଡୁଡୁ ହେଇକରି ଧରୁଛନ୍। ତ ଫାଇନାଲି ଶୁଭସ୍ତମ୍ଭକେ ବାନ୍ଧିଦେଲେ ଆର୍ ଆମର୍ ଗାଁର ଗଅଁତିଆନ୍ ଇଆଡ଼େ ଆଲତି ଉତରଉଛନ୍ ସାତ ଭାଉର୍। ଆମର୍ ଗାଁର ଲୋକମାନେ ଇଆଡ଼େ କୀର୍ତ୍ତନ କରୁଛନ୍ ଆର୍ ମହାପ୍ରଭୁ ଆଲତି ଉତରା ଚାଲିଛେ। ତେହେରୁ ମୁଡ଼ିଆ ମାରି ଦଉଛନ୍ ଢୋ ଢୋ। ପୂଜା ସରଲା ଯେନ୍ତା ସାତ ଭାଉର୍ ଲେଖାନ୍ ସବ୍ କିନ୍ଦ୍ରି ଦଉଛନ୍। ତାରପରେ ଆନଲେ ଚନ୍ଦନ ଟିକା, ମତେ ମଖେଇ ଦେଲେ, ଦେଖି ପାରୁଥିବ। ପୂଜାରୀ ଜଲ ଛିଞ୍ଚନ କଲା ବେଲେ ମାରିଦେଲେ କଣ୍ଟା, ହିଟଉଛନ୍, ଦେଖି ପାରୁଥିବ। ତାରପରେ ମହାପ୍ରଭୁର ଭୋଗ ଦେଲେ ଯେନ୍ତା ମୁଇଁ ଟିକେ ଖାଇଦେନି, ମୁଡ଼େ ଟିକେ ସୁଆଁଲି ହେଇଦେନି ଆର୍ ପଲେଇ ଆଇନି। ଇନ ମୋର୍ ମିନି ବ୍ଲଗ୍‌କେ ଏଣ୍ଡ କରୁଛେଁ ଆର୍ ଭିଡିଓ।